ହ୍ୟାଲୋ ଫ୍ରେଣ୍ଡ, ପ୍ୟାରା ପ୍ୟାରା ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ଟାଇମ୍ ହେଇଗଲାନ 7, ଆଉ ବାର ହଉଛି ତ ଆପଣମାନେ ଜାଣିଥିବେ ଶନିବାର। ତ ଫ୍ରେଣ୍ଡ ଦେଖୁନ୍, ମୁଇଁ ଲଗ୍ନା ମାସ ଶୁଇଛେ ତାଲି, ଆଉ ମୁଇଁ ତ କିଛି ନାସ୍ତା ପତର ନାଇଁ କରି, ଆଉ ଫାଇନାଲି ଆସିକରି ପହଞ୍ଚି ଗଲି ଯେନ୍ଟା କି ଆମର୍ ଘର ବନା ପାଖେ। ଆଉ ନିକା କାଥି ଲାଗି ଆସଲି ଦେଖୁନ୍, ଇଟା ଏତ୍କି ଦୂର କାମ୍ ଯାଇଛେ, ତ ଇଟା ପୁରା ମାଏଟ୍ ଖାଲ୍ ଏ ଯେନ୍ଟା କି, ତ ନିକେ ତାହାକେ ପାଟବାକେ ପଡ଼ବା। ସେଥିର୍ ଲାଗି ଫାଇନାଲି JCB ଲଗା ହେଇଛେ ସେ ସାଇଡ୍ ନେ, ଦେଖି ପାରୁଥିବେ। ତ ସେ JCB ଦରଲି ଆଣିକରି ଇ କ୍ୱାର୍ଟର ମନ୍ଥି ପାଟି ଦେଲେ, ତାରପରେ ପୁରା ଲେଭେଲ କରି କରି ତାରପରେ ଫେର୍ ଘେ ଇଟ୍ ଯୋଡ଼ି କରି ତାର ମାନେ ଘର୍ ହେଲେ ସେ ହେବା, ନି ତ କାଏଁ ହେଲେ ମାଏଟ୍ ଖାଲ୍ ଏ। କାରଣ କାଣା ହେଇଛେ କି ମାଏଟ୍ ଖାଲ୍ରେ ଯଦି ଏନ୍ତି ଯୋଡ଼ି ଦେବେ ହେଲେ ନିକେ ପୁରା ସେ ସିତଲି ଚଢ଼ଲା ଭଲିଆ ହେଇଯିବା, ଆରୁ ପୁରା ନି କହୁନ। ତ ଫ୍ରେଣ୍ଡ, ଆଉ କେତେ ବକର ବକର ହେବି? ପ୍ଲିଜ୍ ଭିଡ଼ିଓଟା ଷ୍ଟାର୍ଟ କରବାର ପୂର୍ବରୁ ଆପଣମାନକେ ରିକ୍ୱେଷ୍ଟ କରିଦେଲି ଯେ ଭିଡ଼ିଓଟା ଭଲ୍ ଲାଗବା ହେଲେ ଲାଇକ୍ ଗୁଟେ ନିହାତି କରବେ, ଆଉ ଫ୍ୟାମିଲି, ଫ୍ରେଣ୍ଡ, ରିଲେଟିଭ୍, ବନ୍ଧୁ ବାନ୍ଧବ ଯେତେ ବି ଅଛନ୍ ବଡ଼ ବଡ଼ଖା, ସମସ୍ତଙ୍କେ ହାତ ଯୋଡ଼ି କରି ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍ ଲାଇକ୍ ଗୁଟେ କରବେ, ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସଙ୍ଗେ, ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଯେନ୍ ମାନେ ଅଲରେଡ଼ି ସବସ୍କ୍ରାଇବ୍ କରିଦେଇଛନ୍ ସେମାନକେ ମେନି ମେନି thanks. ତ ଫ୍ରେଣ୍ଡ ଦେଖୁନ୍, ବେଶୀ ଆମେ ତ ବଡ଼ ଘର୍ ବନେଇ ପାରବାର୍ ତାର୍ ମାନେ ଅର୍ଥ ଏଖା ନାଇନ, ଦେଖି ପାରୁଥିବେ। ତ ଏଟା ତ ଫ୍ରେଣ୍ଡ, ଆଉ ବକର ବକର କେତେ ହେବି? ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ପ୍ଲିଜ୍। ସୋ ଫ୍ରେଣ୍ଡ, ଦେଖି ପାରୁଥିବେ ଇଟା ଯେନ୍ଟା କି ମାଏଟ୍ କୁଡ଼ି ଦେଲା, ମାଏଟ୍ ନିସେ ଦରଲି ଉରୁମ୍ ବଲସନ୍ଟା କୁଡ଼ି ଦେଲା, ଆଉ ନିକେ JCB ନିଜେ କୁଡ଼ଲା ଅଧା ଘଣ୍ଟା ଭଲିଆ, ଆଉ ଏନ୍ତା ଫେର୍ ଦୁହାରି ଦେଲା ଅଧା ଘଣ୍ଟା ଭଲିଆ। ତ ଦେଖି ପାରୁଥିବେ ଇଟା କେନ୍ତା, ଆଉ ଟ୍ରାକ୍ଟର ଗୁଟେ କରମି ବୋଲି ଭାବୁଥିଲି, ହେଲେ ନି କରିନ। ସେ ସମାନ ଟ୍ରାକ୍ଟର ଆନବା, ଢାଲି ଦେବା ଯେ ବି ଫେର୍ ଇ ଲୋକ୍ ହଇରାଣ ହେବ। ଆଉ ନିକେ ସେ ସମାନ ପଇସା ନ, ହେଥିର୍ ଲାଗି ଜୋତା ଖତା ସେ JCB ନେ କାମ୍ ଚଲେଇ ଦେସି ବୋଇଲି, ଆଉ ଟ୍ରାକ୍ଟର ବି ନି ମିଲି। ତ ଦେଖୁନ୍ ଏନ୍ତା ମାଏଟ୍ ରୁକି ଦଉଛେ, ଇଟାକେ ପାଟଲେ ସେ ନି ତ ଦେଖୁନ୍ ବଡ଼ ଚିନ୍ତା ଗୁଟେ ଇଟା ମୋର୍ ଥିଲା ଫ୍ରେଣ୍ଡ, ସତ୍ କହେବାକେ ଗଲେ ହେବା, ଯଦି କେନ୍ ଦିନେ କାଲ ବୈଶାଖୀ ହେଇଯିବା ହେଲେ ଇଟା ବୁତରି ଯିବା ବୋଲି ଭାବୁଥିଲି। ବାକି ଯାହା ବି ହଉ, ଭଗବାନଙ୍କର ଦୟାରୁ JCB ବି ମିଲିଗଲା। JCB ୱେଟ୍ରେ ଏଖା ଥିଲି। ଆଉ ଆଗକେ ତ ମୋର୍ ଟିକଟ୍ ବି ହେଇଯାଇଛେ ଯିବାର୍ ଲାଗି, ଯେନ୍ଟା କି ତାମିଲନାଡୁ କମ୍ପାନୀ ଯିବାର୍ ଲାଗି। ସେଥିର୍ ଲାଗି ନିକେ ମୁଇଁ ଭାବୁଥିଲି, କମ୍ପାନୀ ଯିବାର୍ ଭିତରେ ତାର୍ ମାନେ ଇ କାମଟା ମୋର୍ ହେଇପାରବା କି ନି ବୋଲି। ଫାଇନାଲି ହେଇ ବି ଗଲା। ଯାହା ବି ହଉ, ଆପଣମାନଙ୍କର ଭଲ ପାଇବା, ଆଶୀର୍ବାଦ ଯୋଗୁଁ ବୋଧେ। ତ ଆପଣମାନେ ଟିକେ ସପୋର୍ଟ କରୁନ୍ ପ୍ଲିଜ୍, ପ୍ଲିଜ୍। ଆଉ ଇ ଘର୍ ବନାବାର୍ ଲାଗି ତ ନିହାତି ଆଜବେଷ୍ଟ ଲେଲେ ବି ମୋର୍ ଅନୁମାନିକ ନିହାତି 50-60 ହଜାର ଟଙ୍କା ଦରକାର କରବା। ସେଥିର୍ ଲାଗି ମତେ ବାହାରକେ ଯିବାକେ ବାଧ୍ୟ ଫ୍ରେଣ୍ଡ, ନି ଗଲେ ଆଉ ନି ଚଲେ, ଜଣେ ଲୋକର୍ କମାନି ତ ନି ହୁଏ। ଆଉ ବୁଝି ପାରୁଥିବେ ତ ଖର୍ଚ୍ଚା ଆଜିକାଲି ଯେନ୍ତି ଯେଡ଼କି ବଉଁଶକେ ହେଡ଼କି ପୁଲା ବୋଲସନ୍ ଯେ ସତ୍ କଥା। ତ ସେଥିର୍ ଲାଗି ଜଣେ ଲୋକର୍ କମାନି ବି ନି ହୁଏ, ତିନ୍ ଜଣ ଖାଏମୁ, ସବୁଟା A ନୁ Z ତକ୍ କିନବାରଟା। ତ ସେଥିର୍ ଲାଗି ତ ଫ୍ରେଣ୍ଡ ଦେଖୁନ୍, ତ ଫ୍ରେଣ୍ଡ ମାନେ ସେଟା ଥିଲା କଥା। ତ ଇଟା ଏକା ଯେନ୍ଟା କି ଗାଁ ମୁଡ଼ସା ପୁରା ଲାଷ୍ଟ ହେଇଯାଇଛେ, ସେଥିର୍ ଲାଗି ଟିକେ ମୁସ୍କିଲ ହେଲେ ବି କାଣା କରବି ଆଉ, କିଣମା ଜାଗା ତ ନି ମିଲଲା। ସେଥିର୍ ଲାଗି ବାଧ୍ୟ ହେଇକରି ତାର୍ ମାନେ ଗତଲେ ଯେନ୍ତା ଆଶ୍ରା ନେସନ୍ ହେନ୍ତା ଲାଷ୍ଟକେ ଗଭର୍ନମେଣ୍ଟ ପ୍ଲଟ୍କେ ଏଖା ଆଶ୍ରା ନେଲି। ଆଉ ଦେଖୁନ୍ ଇଟା ସଖାଲୁ କାଁ ଥିଲା ବେଲେ ଦେଖୁନ୍, ନିନିର୍ ବାପା ବି ଡ୍ୟୁଟି ଯିବାର ଥିଲା, ସେଥିର୍ ଲାଗି ନିକେ ଦୁଇ ଜଣ ଆସିଥିଲୁ। ବାକି ସେମାନଙ୍କର ସାମ୍ନାଥି ଟିକେ ଭିଡ଼ିଓ ନି କରି, କାଁ ଥିଲା ବେଲେ ସେ JCB driver କେନ୍ କେନ୍ ମାନେ ଥିଲେ ଟିକେ, ହଁ, ଭିଡ଼ିଓ କରୁଛେ ବୋଲି ଗାଲି ଗୁଲା ଦେବେ ବି ବୋଇଲି ଆର୍ ଭାବଲି। ଆଉ ତ ସେମାନେ ଫେର୍ ଗାଧବାର୍ ଲାଗି ଘର୍ ପଲେଇ ଆସଲେ, ଆର୍ ଲଗ୍ନା ମା ତ ଶୁଇଥିଲା, ସେଥିର୍ ଲାଗି ବି ଘର୍ ପଲେଇ ଆସଲେ, ଆର୍ ଚାହା ଚୁଇ ବନେଇ ପିଇ କରି ଫେର୍ ଡ୍ୟୁଟି ନିକେ ଗଲେ, ମତେ ଲଗ୍ନାକେ ନେଇ ଦେଲେ। ଆରୁ ତ ଫ୍ରେଣ୍ଡ ମାନେ ଦେଖି ପାରୁଥିବେ ପୁରା ବାଢ଼ୁନ୍ ବୁଦା କେତେ ମସ୍ତ ପୁରା। ଆଉ ତାର୍ ମାନେ ଇ ବାଢ଼ୁନ୍ କଣ୍ଟା ଗୁଟେ ପଡ଼ିଗଲେ ପୁରା ସଫିସିଏଣ୍ଟ ଗଛ ହେଇଯାଏସି। ତାର୍ ମାନେ ଦେଖି ପାରୁଥିବେ କେତେ ମସ୍ତ ଇ ଏରିଆ ବାଢ଼ୁନ୍ ନ। ଇଟା ଆଗ ନି ଥାଇ, ଯେତେବେଲେ ମୁଇଁ ବ୍ୟାଚଲର ଥିଲି ଆଉ ମୋର୍ ମା ଘରେ ଥିଲି, ସେତ୍କି ବେଲେ ନି ଥାଇ। ମୁଇଁ ପଲେଇ ଯିବାର ଉତାରୁ ହେଇଛେ 7-8 ବର୍ଷ ହେବା। କେନ୍ ଆଡୁ ଉଡ଼େ ଉଡ଼େ ଆନିଥିବା ବୋଧେ କି ସେ କାଣା ଗୁଟେ କେଦଲ ଗୁଟେ ଆସଲା ମେଢା ଭଲିଆଟା ଯେ ସେଟା ଆନିକରି ତାର୍ ମାନେ ଏନ୍ତା ବୁଣଲା ଭଲିଆ ହେଇଗଲା ବୋଲୁଥିଲେ। ତ ଦେଖୁନ୍ ଏଇଟା ଆଗ ସାଇଡ୍ରେ ବି ଟିକେ ପାଟି ପୁଟା ଦେଲେ। ତ ଏଇଟା ଦେଖୁନ୍। ଆର୍ କାଣା କରୁଛ? ଆରୁ ବେଲ୍ ଟାନଛନ୍। ବେଲ୍ ଟାନଛନ୍। ଆରୁ କାଜ୍ ବାଲା। ତ କରେକ୍ଟ 2 ଘଣ୍ଟା ଲାଗଲା। 2 ଘଣ୍ଟାକେ ତାର ମାନେ 2200 ଟଙ୍କା ନେଲା, 1100 ଘଣ୍ଟା ପ୍ରତି। 1200 ବୋଲିଥିଲେ, ତ ମୁଇଁ 2200 ଦେଲି। ଫାଇନାଲ ଲୁକ୍ ଏନ୍ତା ହେଲା, ଯେନ୍ଟା କି ଦୁଆର ଆଉ ଦୁଇଟା କ୍ୱାର୍ଟର ଥି ପାଟା ଦେଇଛେ, ତ ସେଟାକେ ଆମେ ନିଜେ ରଫାରେ ସେଟିଂ କରବା ପଡ଼ବା ଫ୍ରେଣ୍ଡ ମାନେ। ଆଉ ଦେଖୁନ୍, ତାରପରେ ଇ କାମ ସାରତେ ସାରତେ ପୁରା ମୁଇଁ ଆସଲି, ପଲେଇ ବାଟେ ରାସ୍ତାନେ ଆସୁଥିଲି, ତ କିଛି ଶାଗ ନି ଥି ମୋର୍ ପାଖେ, ତ ନାନୀ ଗୁଟେ ଏଟା ଯେନ୍ଟା କି ଦେଲା, ଟମାଟୋ ଦୁଇଟା, ଆଲୁ ଦୁଇଟା, ବେଗନ ଦୁଇଟା, ଏନ୍ତା କରି ବରବଟି ଦୁଇଟା, ଏନ୍ତା ସବୁଟା ଦୁଇ ଦୁଇଟା ଦେଲା, ଯେନ୍ତି କି ଦିପହରର ରୋଷେଇ ହେବା ଭଲିଆ। ତ ଏଟା ଦେଖି ପାରୁଥିବେ, ଲଗନାମା ପକାତେ ଲାନୁଛେ। ଲଗନାମା ଘରେ ରଖି ଦେଇଥିଲି ନ ମୋର୍ ବାପା ଠାନେ, ଫିର୍ ଆନିଦେଲି। ଆଉ ଏଟା ଫିର୍ ହେଆଡ଼କେ ଗଲି, ପଇସା ନେଇ ଦେଲି JCB ବାଲିକେ, ତ ସେଥିର୍ ଲାଗି। ତ ଦେଖୁନ୍ ଫ୍ରେଣ୍ଡ, ମୋର୍ ବାପା ସଙ୍ଗେ ଥିଲା ଆର୍ ମତେ ଦେଖଲା କି ଫିର୍ ମତେ କାଁ ଯେ ବଜାର ନି ନେଲୁ ବୋଲି ହେଟା କାନ୍ଦୁଥିଲା ତାର୍ ଭୁରକୁଟି। ତ ଦେଖୁନ୍, ଏଟା ଯେନ୍ଟା କି ଆପଣ ମାନେ ଦେଖି ପାରୁଥିବେ, ନାନୀ ଗୁଟେ ଦେଲା ବରବଟି କେଇଟା, ବାଛି ପକଉଛେ ଲଗନା। ଆଉ ଏଟା 9:30 କି 10 ପାଖାପାଖି ବାଜବା ଲାଗି 15 ମିନିଟ୍ ବାକି ଥିଲା। ଆଉ ଏଟା ଚାହା ଆଉ ଲଗନାର ବାପା ବନେଇଥିଲେ, ଚାହା ଆଉ ଭୁଜାକେ ଖାଇ ପକଉଛେଁ। ତ ମୋର୍ ବାପା ବି ଆସଲେ, ତ ଚାହା ଟିକେ ଦେଲି। ଗଧା ବୁଡ଼ା ନି କରି ଆଉ ଦେଖୁନ୍, ଏଟା ପଖାଲ ଟିକେ କରି ପକଉଛେଁ। ପଖାଲ ଆଉ ଯେନ୍ଟା କି ବେଲାର ଖାନା ଥିଲା ଆମର୍ ପଖାଲ ଭାତ ଆଉ ଆଲୁ ଝୁନଗା ଭଜା, ଆଉ କିଛି କରି ନି ପାରିନ। ଆଉ କାଣା ହେଲେ କରି ପାରତି, ବହୁତଟେ ଖରା ହେଇଯାଇଥିଲା ନ, ଭଲେ ସେ ହିଟର ଥି ରାନ୍ଧଲି ବୋଲି, ଆଉ ଜୁଏ ଥି ରାନ୍ଧିଥିଲେ ତ ଆର ଅବସ୍ଥା ଖରାପ ହେଇଯାଇଥିତା। ତ ଫ୍ରେଣ୍ଡ, ଆଉ ଭିଡିଓଟା ଟିକେ ଲଙ୍ଗ ହେଇଯାଇଛେ, ସେଥିର୍ ଲାଗି କାଣା କରମି, ଆଉ ଜତା ଖତା ଭିଡିଓ ବି ଦେଇ ଦେଇଛେଁ। ଦେଖୁନ୍, ଭେବ ମାନେ ବୁଲି ଆସିଥିଲେ ତିନି ମେଇ ପିଲା, ତ ମୁଇଁ ସେମାନକେ କହୁଥିଲି, ଜଲଦି ପଲ ନ, ବହୁତଟେ ଖରା କରୁଛେ, ବାଟେ ବଟ ଯ ବୋଲିଥିଲି। ଆଉ ଦେଖୁନ୍, ଏଟା ଆର୍ କିଛି ଭିଡିଓ କରି ନି ପାରି, ଲଗନା ମାକେ ଟିକେ ଶୁଆଲି। ତ ଦେଖୁନ୍, ଇଟା ଚାର୍, ଯେନ୍ଟା କି ମୋର୍ ବାପା ଲଗନାକେ ଦିଟା ନେଇ ଦେଇଥିଲେ, ତ ତାହାକେ ଚୁପି ଦେମି ବୋଲି ବହରେଇଛେଁ, ଆଉ ସେ ଚୁପି ଦେ ବୋଲଛେ। ତ ଇଟା ଦେଖୁନ୍, ହାଇ କରୁଛେ, ଆଉ ଇଟାକେ ଚୁପି ଚୁପି ଦଉଥିଲି, ହେଲେ ଆର୍ ମୁଇଁ ବି ଖାଉଥିଲି ଗୁଟେ ଗୁଟେ। ତ ଏଇ ଟାଇମରେ ଲଗନା ମା କାଣା କହୁଛେ ମତେ, ଖାଲି ତୁଇ ଏକଲା ଖେଇ ଦଉଛୁ ନ, ଆଉ ମତେ ମୋର୍ ମାମା ଯେ ଖୁବ୍ ଚୁପି ଦେଲା, ସେ ନି ଖେଉଥେଇ, ଆଉ ମତେ ଖୁବ୍ ଚୁପି ଦେଇଥିଲା ଗିନାଥି। ଆପଣ ମାନକେ ପୂର୍ବ ଭିଡିଓରେ ଦେଖିଥିଲି। ତ ସେ କହୁଛେ ନିକେ ମତେ, ତୁଇ ଖାଲି ଖେଇ ଦଉଛୁ, ଆଉ ମତେ ନି ଦେବାର୍, ମୋର୍ ମାମା ଭଲ୍ କରି ବହୁତଟେ ଚୁପି ଦେଇଥିଲା, ତୁଇ ଖାଲି ନିଜେ ଖେଉଛୁ ବୋଲିକରି କାନ୍ଦୁଥିଲା। ଏତେବେଲେ ନି କହନ, କେତେବେଲେ ମତେ ପିଟି ପକଉଥିଲା, କେତେବେଲେ କାଣା କରୁଥିଲା, ତାର୍ ନୌଟଙ୍କି ଦେଖି ପାରୁଥିବେ। କେତେବେଲେ ଚାର୍କେ ତାର୍ ଖନ୍ଦେ ବହୁଛେ, ତ କେତେବେଲେ କାଣା କରୁଛେ, କେତେବେଲେ ବେଟି କରି ଖାଉଛେ। ତ ଫ୍ରେଣ୍ଡ, ଆଉ ତ କିଛି ଭଲ୍ ସେ ଭିଡିଓଟା ମୁଇଁ କରି ନି ପାରବାର୍, କିଛି ଭଲ୍ ରେସିପି ଗୁଟେ ନା ସେୟାର କରି ପାରୁଛେଁ ନା କିଛି। ତ ଇହାଦେ ତ ମୋର୍ ଏଇ ବେଲେ ମାର୍କେଟ ଯିବାର୍ ଲାଗି ମତେ ଟାଇମ୍ ବି ନି ମିଲି, ଆଉ କେନ୍ କିଛି କେଇଟା ରେସିପି ଗୁଟେ ସେୟାର କରି ନି ପାରେନ ଭଲିଆ ଲାଗୁଛେ ମୋର୍ ଅନୁମାନିକ। କେନ୍ତି ବି ତ ମୁଇଁ ଆଗକେ ପଲାବି ନ ଆର୍ ଦିନା 8-10 ଭିତରେ। ତ ପ୍ଲିଜ୍ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଜାଣବେ ମୁଇଁ କେନ୍ତି ନି ଗଲେ ତ ନି ଚଲେ, ଆଉ ଯିବାର୍ ଲାଗି ବାଧ୍ୟ। ତ ଇନୁ ଇନକେ ଫେର୍ ଏଠାନୁ ଭିଡିଓ ସୁଟ୍ କରବି, ଯେନ୍ଟା କି ଦୀପା ନିନିର ମ୍ୟାରେଜର ଭିଡିଓ ମାନେ, ଯେନ୍ଟା କି ମେହେନ୍ଦି ଫେହେନ୍ଦିରୁ ସବୁ ଷ୍ଟାର୍ଟ କରବି ଭିଡିଓ। ତ ଫ୍ରେଣ୍ଡ, ଆପଣ ମାନେ ପ୍ଲିଜ୍ ସବସ୍କ୍ରାଇବ୍ କରି ଦଉନ୍ ପୁରା, ଯେନ୍ତି କି ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣ ମାନଙ୍କର ଠାନକେ ଦେଁ କରି ପହଞ୍ଚି ଯିବା। ଆଉ ଏଟା ବହୁତ ଭଲ୍ ଲାଗ୍ସି ଚାହାର୍, ବାକି ନିକେ ଗୁଟେ ଖେଲେ, ଗୁଟେ ଫଟେ ସାରଲେ ଗୁଟେ ଖାଉଥିଲେ ନିକେ ସେ ଥୁକ୍ ଗିଲ୍ଲା ସଙ୍ଗେ ସମାନ ଏ। ତ ବର୍ଷକେ ଗୁଟେ ଥର ତ ମୋର୍ ବାପା ଘର୍ ଥି ଯେନ୍ତା ହେଲେ ବି ଚାହାର୍ ଲଡୁ ବନାସନ୍। ଆଉ ଗଲା ବର୍ଷ ତ ମୁଇଁ ରେସିପି ତ ସେୟାର ନି କରି, ଖାଲି ଜଷ୍ଟ ଭିଡିଓ ଟିକେ ଟିକେ ସେୟାର କରିଥିଲି, ମୋର୍ ମା ବନଉଥିଲେ ଲଡୁ। ଆଉ ତ ଏଥର ତ ଆଉ ଭିଡିଓଟା ଚାର୍ ଲଡୁର ରେସିପି ମୁଇଁ ସେୟାର କରି ନି ପାରେନ, କେଥଲେ ଆଗକେ ପଲାବି, ନି ତ ନିଶ୍ଚୟ ସେୟାର କରିଥିତି। ତ ଫ୍ରେଣ୍ଡ, ଆପଣ ମାନେ ୱେଟିଂରେ ଥାଉନ୍ ମୋର୍ ଭିଡିଓକେ, ଆଉ ଟିକେ ସପୋର୍ଟ କରୁନ୍। ଯେନ୍ତା ହେଲେ ବି ମୁଇଁ ଆପଣ ମାନକେ ସବୁଟା ଆଗକେ ବଢ଼ି ପାରେ କି ନି ପାରେ, ମୋର୍ ପ୍ରାଣ ପ୍ରଣେ ଚେଷ୍ଟା କରବି, ଯାହା ମୁଇଁ ଯେତେ ଜାଣିଛେଁ ଆପଣ ମାନଙ୍କର ଠାନୁ ବି ଶିଖବି, ଆଉ ଯେତେ ମୁଇଁ ଜାଣିଛେଁ ଆପଣ ମାନକେ ବି ସେୟାର କରବି। ତ ଫ୍ରେଣ୍ଡ, ଆପଣ ମାନେ ବି କମେଣ୍ଟ ବକ୍ସରେ ବତାସନ୍। ତ ଇହାଦେ ତ ମୋର୍ କମେଣ୍ଟ ବକ୍ସ ଅଲରେଡି ବନ୍ଦ ହେଇଯାଇଛେ, କେନ୍ତି ଯେ ବହୁତ ଲୋକ୍ କମେଣ୍ଟ କରୁଛନ୍, କେନ୍ଥି ଲାଗି ତମର କମେଣ୍ଟ ବକ୍ସ ବନ୍ଦ ହେଇଯାଇଛି ବୋଲି। ତ ମୁଇଁ କିଛି ତ ଜାନି ନି ପାରବାର୍ କେନ୍ଥି ଲାଗି କମେଣ୍ଟ ବକ୍ସ ବନ୍ଦ ହେଇଯାଇଛି ଯେ। ତ ଆଉ କାଣା କରମି ଆଉ, ପ୍ରାୟ ଗୁଟେ ଗୁଟେ ଲୋକରଟା ତ ପ୍ରାୟ କମେଣ୍ଟ ବକ୍ସ ବନ୍ଦ ହଉଛେ, ମୋର୍ ଏକଲାର ବୋଲି ନୁହେଁ, କିନ୍ତୁ ମୋର୍ ରେଗୁଲାର ବନ୍ଦ ହେଇଯାଉଛେ ପୁରା। ଇଟା କେତେ ଦିନ ହେଲା ନା ମୁଇଁ ଭିଡିଓ ଡାଲୁଛେଁ ଯେ ପୁରା କମେଣ୍ଟ ବକ୍ସ ବନ୍ଦ ହେଇଯାଇଛେ। ତ ଦେଖୁନ୍, ଇଟା ନିନି ଫୁଲ୍ ତୁଲିଥିଲା, ରଙ୍ଗିଲା ନିନି। ସବୁ ଫୁଲ୍ କେନି ତୁଲିଲା ନାନୀ? ତୁଇ କ୍ୟା କରବୁ? ଖେଲମି। ଖେଲବୁ? ଆର୍ କାଲକେ ଫୁଟବା ନା ଯେ? ତ ଫ୍ରେଣ୍ଡ ମାନେ, ରାତି ବେଲର ଖାନା ଥିଲା ଦେଖୁନ୍, ଉଷନା ଭାତ ଆଉ ରେହେଡ଼ ଦେଲ୍, ଯେନ୍ଟା କି ଦେଶୀ ରେହେଡ଼ ଦେଲ୍ ଆଉ ଆଲୁ ଭଜା। ଆଉ କିଛି ଭିଡିଓଟା ସୁଟ୍ କରି ନି ପାରଲିନ ଫ୍ରେଣ୍ଡ। ଏଇଟା ଥିଲା ଭିଡିଓ, ଭିଡିଓକେ ଇନ ଏଣ୍ଡ କରସିନ। ଦେଖା ହେମା ଆର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ ବ୍ଲଗ ଥି। ସେ ତକ୍ ରହିଲି ଫ୍ରେଣ୍ଡ, ଲଭ୍ you all, ଜୟ ମା ବସ୍ତ୍ରେନ୍, ବାଏ, ଟେକ୍ କେୟାର, ଜୟ କୋଶଲ, ଜୟ ହିନ୍ଦ, ଜୟ ଓଡ଼ିଶା, ଜୟ ମା ବସ୍ତ୍ରେନ୍।